ତ ଆଜ୍ଞାମାନେ ଜୁହାର, ମୋର୍ ନାଁ ପିଣ୍ଟୁ, ସ୍ୱାଗତ ଆପଣଙ୍କୁ ଆଉ ଗୋଟେ ନୂଆ ଭିଡ଼ିଓରେ। ତ ଆଜ୍ଞାମାନେ, ଆପଣମାନେ ଜାଣିଥିବେ ପିଏମ୍ କିଷାନ ଯୋଜନାରେ ବହୁତ ସାରା ହିତାଧିକାରୀ ଅଛନ୍। ଆଉ ଆପଣମାନେ ପିଏମ୍ କିଷାନର ଲିଷ୍ଟ କେନ୍ତା ଚେକ୍ କରିପାରବେ, ଆଉ ପିଏମ୍ କିଷାନ ଯୋଜନାରେ ଯଦି ଆପଣଙ୍କର ଡିଷ୍ଟ୍ରିକ୍ଟ ଲେଭେଲରେ ପେଣ୍ଡିଂ ଅଛେ କିମ୍ବା ଷ୍ଟେଟ୍ ଲେଭେଲରେ ଯଦି ପେଣ୍ଡିଂ ଅଛେ ବେଲେ ସେ ଷ୍ଟାଟସ୍ କେନ୍ତା ଚେକ୍ କରିପାରମା ଆଉ କେନ୍ତା କଣ୍ଟାକ୍ଟ କରିପାରମା, ସେ ସବୁ କିଛି ତାର ଉପରେ ଅଛେ ଭିଡ଼ିଓ। ସେଥିଲାଗି ଆପଣ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ତାର ଆଗରୁ ଆଜ୍ଞାମାନେ ଆପଣ ଭିଡ଼ିଓ ଲିଙ୍କ ଭିଡ଼ିଓ ଲାଇକ୍ କରୁନ୍, ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍, ପାଖେ ଥିବାର ଘଣ୍ଟି ଚିହ୍ନ ଦାବିକରି ଅଲ୍ ବଟନ୍ ସିଲେକ୍ଟ କରୁନ୍। କାଏଁ ବେଲେ ଯେତେବେଲେ ବି ନୂଆ ଭିଡ଼ିଓ ଆସବା ଆପଣମାନେ ଦେଖିପାରିବେ ସବୁଥିରୁ ପହଲା। ସବୁଥିରୁ ଫାଷ୍ଟ ଅଫ୍ ଅଲ୍ ଆପଣମାନେ କାଣା କରିବେ, ଗୁଗୁଲରେ ଆସିକି ସର୍ଚ୍ଚ କରିବେ ପିଏମ୍ କିଷାନ ପୋର୍ଟାଲ, ଠିକ୍ ଅଛେ। ତ ପିଏମ୍ କିଷାନ ପୋର୍ଟାଲ ଯେତେବେଲେ ସର୍ଚ୍ଚ କରୁଛନ୍, ସବୁ ଡିଟେଲ୍ସ ଭିଡ଼ିଓ ଜାନମା, ସେଥିଲାଗି ଆପଣ ଭିଡ଼ିଓ ଲାଷ୍ଟ ତକ୍ ଦେଖୁନ୍। ତ ତଲେ ତାର ଅଫିସିଆଲ ଲିଙ୍କ ପଲେଇ ଆସବା, ତାର ଉପରେ ଆପଣମାନେ ଟାଇପ୍ କରିବେ, ଏନ କ୍ଲିକ୍ କରିଦେବେ। ସେନ ଦାବି ଦେଲା ପରେ କିନ କିଛି ବୋଲେ ଇଣ୍ଟରଫେସଟା ପଲେଇ ଆସବା। ଯଦି ଆପଣଙ୍କର ଯେନ୍ଟା କି ଇ-କେୱାଇସି ନାଇନ ବେଲେ ଆପଣମାନେ ଇ-କେୱାଇସି କରିଦଉନ୍, ଯେନ୍ଥିରେ କି ଆପଣମାନେ ନିଜେ ବି କରିପାରବେ, ୟା ତ ଆପଣମାନେ ଯେନ୍ଟା କି ସିଏସସି ସେଣ୍ଟରକେ ଯାଇକରି ବି କରିପାରବେ, ଠିକ୍ ଅଛେ। ତାପରେ ଇନ ଆଧାର ନମ୍ବର ପକାବେ, ସର୍ଚ୍ଚ କଲେ ଓଟିପି ଯିବା, ଓଟିପି ଦେଇକରି ଆପଣମାନେ ପ୍ରୋସେସଟା କରିପାରବେ, ଠିକ୍ ଅଛେ। ତାପରେ ଯେନ୍ଟା କି ଆପଣମାନେ ଯଦି ନୂଆ ଆବେଦନ କରବାର୍ ଲାଗି ଚାହୁଁଛନ୍ ବେଲେ ନ୍ୟୁ ଫାର୍ମର ରେଜିଷ୍ଟ୍ରେସନ କ୍ଲିକ୍ କରିକି ନୂଆ ଆବେଦନ ବି କରିପାରବେ, ଠିକ୍ ଅଛେ। ଏଟା ଗଲା। ତାପରେ ସେକେଣ୍ଡରେ ଆମେ ଯେନ୍ଟା କି ଇନ ଦେଖିପାରୁଥିବେ ଆପଣଙ୍କର search your point of contact। ତ ଆପଣମାନେ ଯେନ୍ଟା କି ଇନ କଣ୍ଟାକ୍ଟ କରିକରି ଆପଣଙ୍କର ନିଜର ଯେନ୍ଟା କି ଯେନ୍ ବି ଅସୁବିଧାଟା ଅଛେ, ସେ ସମସ୍ତ ଯେନ୍ଟା କି ଆପଣମାନେ କ୍ଲିୟର କରିପାରବେ। ଲେକିନ୍ ଆମେ ପହଲା ଲିଷ୍ଟ ଚେକ୍ କର୍ମା। ଯୋଉ ଲିଷ୍ଟ ଆପଣମାନେ ଯେନ୍ଟା କି ବେନିଫିସିଆରୀ ଲିଷ୍ଟ ଆନେ କ୍ଲିକ୍ କରବେ। ଲିଷ୍ଟ ସେନ ଯେତେବେଲେ କ୍ଲିକ୍ କରିଦେଉଛନ୍ ବେନିଫିସିଆରୀ ଲିଷ୍ଟ ଆନେ ବେଲେ ଆପଣମାନଙ୍କୁ ଇନ ଯେନ୍ଟା କି କିଛି ବୋଲେ ଯେନ୍ଟା କି ଅପସନ୍ଟା ଦେଖାଦେବା, ଯେନ୍ଥିରେ କି ଆପଣମାନେ ଦେଖିପାରୁଥିବେ। ଇନ କାଣା ମାଗୁଛେ, ଆପଣଙ୍କର ନିଜର ଷ୍ଟେଟ୍, ଠିକ୍ ଅଛେ। ତାପରେ ଯେନ୍ଟା କି ଆପଣମାନେ ଷ୍ଟେଟ୍ ଦେଲା ବେଲେ ଇନ ଯେନ୍ଟା କି ଡିଷ୍ଟ୍ରିକ୍ଟ, ବ୍ଲକ୍ ଆଉ ଆପଣଙ୍କର ଗାଁଟା ମାଗୁଛେ। ଆଗରୁ କାଣା ଆସୁଥିଲା? ଡିଷ୍ଟ୍ରିକ୍ଟ ଆସୁଥିଲା, ଆଉ ବ୍ଲକ୍ ଆସୁଥିଲା, ଆଉ ସବ୍ ଡିଷ୍ଟ୍ରିକ୍ଟ ବୋଲିକରି ଗୁଟେ ଲେଖା ହଉଥିଲା, ଆଉ ବ୍ଲକ୍ ଭିଲେଜ୍ ଆସୁଥିଲା। ଲେକିନ୍ ଇହାଦେ ଯେନ୍ଟା କି ଲିଷ୍ଟ ଅପଡେଟ୍ ହେଇ ସାରିଲା ପରେ କିଛି ବୋଲେ ଅପଡେଟ୍ କରି ଦିଆ ହେଇଛେ, ଯେନ୍ଥିରେ କି ଭିଲେଜର ନେମ୍ ଆପଣମାନେ ପକାବେ, ଭିଲେଜର ନେମ୍ ସିଲେକ୍ଟ କରବେ, ଯେନ୍ଟା କି ଆମେ ଯେକୌଣସି ଗୁଟେ ଦେଇ ଦେଇଛୁଁ ଯେନ୍ଥିରେ କି, ଠିକ୍ ଅଛେ, ବ୍ଲକ୍ ଭିଲେଜ୍ ବା ଯେନ୍ଟା କି ମୁଇଁ ଆପଣଙ୍କୁ ଡେମୋରେ ଦେଖେଇଛେଁ, ଠିକ୍ ଅଛେ। ଆପଣମାନେ ନିଜର ଗାଁକେ ଇନ ସିଲେକ୍ଟ କରବେ, ବାଛି ନେବେ, ଠିକ୍ ଅଛେ। ଏନ୍ତା ବି ହେଇଛେ ଯେନ୍ଥିରେ କି ଗୁଟେ ଗାଁର ଯେନ୍ଟା କି ଚାର୍ ପେଜ୍, ପାଞ୍ଚ ପେଜ୍, ପାଞ୍ଚଟା, ଛଅଟା ପେଜ୍ ବି ଏନ୍ତା ଆକାରରେ ବି ଅଛେ। ସେଟା ଆପଣମାନେ ଗୁଟେ ଗାଁର ଯଦି ଫେଜ୍ ଫେଜ୍ କରି ଯଦି ଲିଷ୍ଟ ବାହାରୁଛେ ବେଲେ ବି ସେନ୍ତା ବି ଚେକ୍ କରିପାରବେ, ଠିକ୍ ଅଛେ। ଗେଟ୍ ରିପୋର୍ଟ ଠାନେ କ୍ଲିକ୍ କରବେ। ତାପରେ ତଲେ ଯେନ୍ଟା କି ଫାର୍ମର ନେମ୍ ପଲେଇ ଆସବା, ଆପଣମାନେ ନାଁ ଲିଷ୍ଟ ଚେକ୍ କରିପାରବେ। ଆଗରୁ କାଣା ହଉଥିଲା, ଯେନ୍ମାନେ ନୂଆ ଆବେଦନ କରିଥିଲେ ସେମାନଙ୍କରଟା ଇନ ଯେନ୍ ମେଲ୍ ଫିମେଲ୍, ମେଲ୍ ଯେନ୍ ଦେଖାଯାଉଛେ, ଇନ ଗୁଟେ ଗୁଟେ ଯେନ୍ମାନେ ନୂଆ ଆବେଦନ କରିଥିଲେ ମେଲ୍ ଫିମେଲ୍ ସେଟା କଟି ଯାଇଥିଲା, ଆଉ ଯେନ୍ମାନଙ୍କରଟା, ଯେନ୍ମାନେ ପୁରୁଣା ଥିଲେ ସେମାନଙ୍କରଟା ମେଲ୍ ଫିମେଲ୍ ଲେଖା ହେଇଥିଲା। ଏଇଟା ଆପଣମାନେ ଜାଣି ସାରିଥିବେ। ତାପରେ ତଲକେ ସ୍କ୍ରୋଲ୍ ଡାଉନ୍ କରବେ, ଆଉ ଇଥିରେ ଯେନ୍ଟା କି ତଲକେ ପଲେଇ ଆସବେ ବେଲେ ଆପଣମାନେ ଯେନ୍ଟା କି ଇନ ତ ଯେନ୍ଟା କି ସେନ୍ତା ଆପଣମାନେ ଦେଖିବେ, ଇନ ଗୁଟେ ବି ଯେନ୍ଟା କି ଆପଣଙ୍କର ମେଲ୍ ଫିମେଲ୍ର ଯେନ୍ଟା କି ଯେନ୍ ବି ବ୍ଲାଙ୍କ ଛଡ଼ା ହେଇଥିଲା ସେଟା ନାଇଁ ଦିଶବାର, ପୁରା ଲାଗି ରହିଯାଇଛେ, ଠିକ୍ ଅଛେ। ତ କନଫର୍ମ ଯେନ୍ଟା କି ଚାଷୀମାନେ ନ ଅଛନ୍। ଆଉ ଏଥିରେ ଯେନ୍ଟା କି ପାଞ୍ଚଟା ଫର୍ଦା ଅଛେ, ପାଞ୍ଚଟା ପେଜ୍ ଅଛେ, ଯେନ୍ଥିରେ କି ତଲେ ଯେନ୍ଟା କି ମୁଇଁ ଦେଖେଇ ଦଉଛେ, ଯେନ୍ଥିରେ କି ଇନ କ୍ଲିକ୍ କରିକରି ଆପଣ 1, 2, 3, 4 ଯେନ୍ ଅଛେ, ହେନ ଟାଇପ୍ କରିବେ ବେଲେ ଲିଷ୍ଟ ଅପଡେଟ୍ ହେଇତେଲ୍ ଯିବା, ଠିକ୍ ଅଛେ। ତ ସେଥିରେ ଆର ପେଜ୍ ଥି ଆର ପେଜ୍ ଥି ଏନ୍ତା ପେଜ୍ ପେଜ୍ କରି ଦେଖିପାରବେ। ତାପରେ ଦେଖମା ଯୋଉ ଯେନ୍ଟା କି ସର୍ଚ୍ଚ your point contact, ଯେନ୍ତା କି ଆପଣଙ୍କର ଯେନ୍ଟା ବି ପେଣ୍ଡିଂ ଅଛେ କିମ୍ବା ଯଦି କିଛି ବି ଯଦି ଏଇଟା ଅଛେ ବେଲେ ଆପଣମାନେ କଣ୍ଟାକ୍ଟ କରିପାରବେ। ଆପଣମାନେ ଷ୍ଟେଟ୍ ଲେଭେଲରେ ଯଦି ପେଣ୍ଡିଂ ଅଛେ ବେଲେ ଷ୍ଟେଟ୍ ଲେଭେଲରେ ଇନ ସର୍ଚ୍ଚ କରି କରି ଇନ ଓକେ ବଟନ୍ ଠାନେ କଲବେ। ଆଉ ଇନ ଯେନ୍ଟା କି ଯେନ୍ ବି ଷ୍ଟେଟ୍ ଲେଭେଲରେ ଯେନ୍ ମାନେ ବି ଅଛନ୍, ଯେନ୍ ଆଜ୍ଞାଟା ତାକର୍ ନାମଟା ଦେଖବାର୍କେ ମିଲିଯିବା, ଆଉ ସେମାନଙ୍କର ଇନ ଯେନ୍ଟା କି ଆପଣଙ୍କର ଦେଖବାର୍କେ ପାଇଯିବେ, ଠିକ୍ ଅଛେ। ତାପରେ ଯେନ୍ଟା କି ଆମେ କାଣା କର୍ମା, ଯଦି ଡିଷ୍ଟ୍ରିକ୍ଟ ଲେଭେଲରେ ପେଣ୍ଡିଂ ଅଛେ ବେଲେ ସେଟା କେନ୍ତା କରି ସମାଧାନ କରବେ? ଡିଷ୍ଟ୍ରିକ୍ଟରେ ଆପଣ ଷ୍ଟେଟ୍ ଚୁଜ୍ କରବେ, ଆପଣଙ୍କର ନିଜ ଡିଷ୍ଟ୍ରିକ୍ଟକେ ସିଲେକ୍ଟ କରବେ ଇନ, ତାପରେ ସର୍ଚ୍ଚ ବଟନ୍ ଠାନେ କ୍ଲିକ୍ କରିଦେବେ, ଠିକ୍ ଅଛେ। ଆମେ ଯେନ୍ଟା କି ଷ୍ଟେଟ୍ ଦେଲା, ଆଉ ଇନ ଯେନ୍ଟା କି ନୋଡାଲ ଯେନ୍ ଲେଖା ହେଇଛେ ସର୍ଚ୍ଚ ନୋଡାଲ ଡିଷ୍ଟ୍ରିକ୍ଟ, ତ ଇନ କ୍ଲିକ୍ କରବେ, ଠିକ୍ ଅଛେ। ତ ଆମେ ଯେନ୍ଟା କି ଦେଇଦେଲା, ତାପରେ ଆଜ୍ଞା ଆପଣମାନଙ୍କୁ ଇନ ବହୁତ ସାରା ଯେନ୍ଟା କି ଇନ ଦେଖବାର୍କେ ପାଇଯିବେ, ଆପଣମାନେ ଯେନ୍ଟା କି ଦେଖିପାରୁଥିବେ। ଇନ ଯେନ୍ଟା କି ତାକର୍ ଡିପାର୍ଟମେଣ୍ଟର ନେମ୍, ଆପଣମାନେ ସେମାନେ ଯେନ୍ଟା କି ଯେନ୍ ଫିଲ୍ଡରେ କାମ କରୁଛନ୍, ଇନ ତାକର୍ ନେମ୍ଟା ଦେଖବାର୍କେ ପାଇଯିବେ, ଫୁଲ୍ ନେମ୍। ତାପରେ ଯେନ୍ଟା କି କେନ୍ ଅଫିସରେ ସେମାନେ କାମ କରୁଛନ୍, ବ୍ଲକ୍ ଏଗ୍ରିକଲଚର ଅଫିସ, ତାପରେ ମୋବାଇଲ ନମ୍ବର ଇନ ପାଇଯିବେ, ତାକର୍ ଇମେଲ୍ ଆଇଡି ବି କଣ୍ଟାକ୍ଟ କରିପାରବେ, ଠିକ୍ ଅଛେ। ତାପରେ ଯେନ୍ଟା କି Assistant Agriculture Officer, Block Agriculture Officer, Chief District Agriculture Officer, Assistant Agriculture Office, ଏନ୍ତା ଯେନ୍ଟା କି ଲେଖା ବି ହେଇଛେ, ଯେନ୍ଟା କି କିଏ କେନ୍ ଅଫିସରେ କାମ କରୁଛନ୍ ଆଉ କାହାର କାମ କାଣା। ଯଦି ବି ଆପଣଙ୍କ ଡିଷ୍ଟ୍ରିକ୍ଟ ଲେଭେଲରେ କିମ୍ବା ଯେନ୍ଟା କି ବ୍ଲକ୍ ଲେଭେଲରେ କିମ୍ବା ଯେନ୍ ବି ଯଦି ପେଣ୍ଡିଂ ରହିଯାଇଛେ ବେଲେ ସେଟାକେ ଆପଣମାନେ ଇନ କଣ୍ଟାକ୍ଟ କରିକି ଯେନ୍ଟା କି ଆପଣଙ୍କର ପ୍ରୋବ୍ଲେମଟା କ୍ଲିୟର ବି କରିପାରବେ, ଠିକ୍ ଅଛେ, ଅଫିସକେ ଯାଇକରି, ଠିକ୍ ଅଛେ। ତ ଆଉ ଫର୍ମାଲ ରେଜିଷ୍ଟ୍ରେସନ ଗୁଟେ କରି ପକାବେ ଯେନ୍ଟା। ଏଇଟା ଥିଲା ଯେନ୍ଟା କି ଫୁଲ୍ ଭିଡ଼ିଓ। ଆଉ ଗୁଟେ ଯେନ୍ଟା କି କହିମି ଲାଷ୍ଟ ଏଣ୍ଡରେ, ଯେନ୍ଟା କି କୃଷକ ଓଡ଼ିଶା ପୋର୍ଟାଲରେ ଗୁଟେ ପଞ୍ଜୀକରଣଟେ ଆପଣମାନେ କରିଦେବେ, ଯେନ୍ଟା କି ମୁଇଁ ଆପଣଙ୍କୁ ଦେଖଉଛେ, ଯେନ୍ଥିରେ କି ଇନ ପଞ୍ଜୀକରଣ କରିଦେବେ, ଯେନ୍ଥିରେ କି ଏଇଟା ବି ମାଗୁଛେ ଯେନ୍ଟା କି, ଠିକ୍ ଅଛେ। ଆଉ ଯେନ୍ଟା କି ଇ ଦୁଇଟା କାମ ତ ଆପଣମାନେ ନିଜେ ବି ଅନଲାଇନରେ ଘରେ ବସି କରିପାରବେ। ତାର ଫୁଲ୍ ଡିଟେଲ୍ସ ଭିଡ଼ିଓ ଆମେ ଯେନ୍ଟା କି ବନେଇ ଦେଇଛୁଁ, ଯାଇକରି ବି ଚ୍ୟାନେଲରେ ଅଛେ, ଦେଖିପାରବେ, ଠିକ୍ ଅଛେ। ଏଇଟା ଥିଲା ଫୁଲ୍ ଭିଡ଼ିଓ ଆଜିର।